ସମସ୍ତ ଚାଷୀ ଭାଇମାନକେ ଜୁହାର। ଓ ଆପଣମାନଙ୍କର ଲାଗି ବହୁତ ବଢ଼ିଆ ବିହନ ଧାନ୍ଟେ ଯେନ୍ଟାକି ଆଣିକରି ଆଇଛେଁ। ଓ ଯେନ୍ଟାକି ବହୁତ ଚାଷୀ ବି ଯେନ୍ଟାକି ପସନ୍ଦ କରୁଛନ୍ ଓ ବହୁତ ବଢ଼ିଆ ଆୟ ବି ହଉଛେ ଓ ଧାନ୍ ବି ବେଶୀ ଡେଙ୍ଗ୍ ନାଇଁ ହେବାର୍ ଓ ରୋଗ୍ ପୋକ୍ ବି ଯେନ୍ଟାକି କମ୍ ବି ଲାଗୁଛନ୍। ଓ ଆପଣମାନେ ଚାଷ୍ କରବାର୍ ପୂର୍ବରୁ ପହଲା କରି ଆପଣମାନେ ଯେନ୍ଟାକି କମ୍ପାନୀ ଦେଖବେ ଓ ଯେନ୍ଟାକି ଚାଷୀମାନେ ଚାଷ୍ କରୁଛନ୍, ଗଲା ବର୍ଷ ଯେନ୍ଟାକି ଚାଷ୍ କରିଥିଲେ ଅଧିକ ଆୟ ହଉଥିଲା, ସେ ଭଳିଆ ବିହନ ଧାନ୍ଟେ ଆପଣମାନେ କିଣୁନ୍ ଓ ରିସର୍ଚ୍ଚ ଭେରାଇଟି ଧାନ୍ ଯେନ୍ଟାକି କିଣବେ ଓ ଯେନ୍ଟାକି ଆପଣମାନେ ଭଲସେ ଚାଷ୍ କଲେ ଯେନ୍ଟାକି ଗୁଟେ ଏକରକେ 30ରୁ 35 କୁଇଣ୍ଟାଲ ଆୟ କରିପାରୁଥିବେ, ସେ ଭଳିଆ ଧାନ୍ଟେ ଯେନ୍ଟାକି ଆପଣମାନଙ୍କର ଲାଗି ମୁଇଁ ଆଣିକରି ଆଇଛେଁ। ଏଇଟା ଯେନ୍ଟାକି ଇଣ୍ଡୋ ଆମେରିକାନ କମ୍ପାନୀର ଇଣ୍ଡମ୍ ଲକ୍ଷ୍ମୀ ଗୋଲ୍ଡ ନାଁରେ ଆପଣମାନେ ଇ ଧାନ୍କେ ପାଇପାରବେ। ଏ ଯେନ୍ଟାକି 140ରୁ 145 ଦିନ, ଯେନ୍ ଜାଗାରେ ଆପଣମାନେ ସରନା ଧାନ୍ କରୁଛନ୍ କିମ୍ବା 1001 ବା ଯମୁନା ଧାନ୍ କରୁଛନ୍, ସେ ଜାଗାରେ ଆପଣମାନେ ଇ ଧାନ୍କେ ଚାଷ୍ କରିପାରବେ। ବହୁତ ବଢ଼ିଆ ଧାନ୍। ଧାନ୍ ଗଛର ଉଞ୍ଚା ହିସାବେ ଯଦି ଦେଖବେ ବୋଲେ ଗୁଟେ ଗଛ୍ ଯେନ୍ଟାକି 3 ଫୁଟ ଯେନ୍ଟାକି ରହୁଛେ ଉଞ୍ଚା ଓ ଗୁଟେ ଗଛ୍ ପ୍ରତି 20ରୁ 22ଟା ଲେଖା ଯେନ୍ଟାକି ଗୁଟେ ଗୁଟେ ଗଛ୍କେ ପିଲ୍ ଆସୁଛେ। ବହୁତ ବଢ଼ିଆ ଧାନ୍, ଯେନ୍ଟାକି ନୂଆ ଭେରାଇଟି ଓ ନୂଆ କରି ଯେନ୍ଟାକି ଇ ବର୍ଷ ଯେନ୍ଟାକି ଆଇଛେ ନୂଆ ଭେରାଇଟି। ଓ ଆପଣମାନେ ଯଦି ଚାଷ୍ କରବେ, ପୁରୁଣା ଭେରାଇଟି ଚାଷ୍ କଲେ ଅଧିକ ଆୟ ନାଇଁ ହୁଏ। ଯେନ୍ଟାକି କମ୍ପାନୀମାନେ ନୂଆ ନୂଆ ଭେରାଇଟିକେ ଅଧିକ ଆୟ ହେବାର୍ ଲାଗି ଦେସନ୍, ଯେନ୍ଟାକି ତାକର୍ ମାର୍କେଟ ବି ରହିସି ଓ ଅଧିକ ଚାଷୀ ବି ଯେନ୍ଟାକି କିଣବାକେ ଲାଗସନ୍। ସେଥିର୍ଲାଗି ଆପଣମାନେ ନୂଆ ଭେରାଇଟି ଧାନ୍ ଚାଷ୍ କରୁନ୍, ଅଧିକ ଆୟ କରିପାରବେ। ଦେଖୁନ୍, ଇ ଧାନ୍ ଯଦି ରୋଗ୍ ପୋକ୍ ହିସାବେ ଯଦି ଦେଖବେ ବୋଲେ ବି ରୋଗ୍ ପୋକ୍ ଟୋଟାଲ୍ ବିଲକୁଲ ନେଇ ନା। ଓ ଆପଣମାନେ ଇଏ ସାର୍ ଖତ୍ ଭଲସେ ପକାବେ, ଅଧିକ ଆୟ ବି କରିପାରବେ। ଆର୍ ଇଟା ଯେନ୍ଟାକି ପକେଟ୍ ହିସାବେ ଯଦି ଦେଖବେ, ଗୁଟେ ପକେଟ୍କେ 5 କେଜି ଆସୁଛେ ଓ ଆପଣମାନେ ଗୁଟେ ଏକର ପ୍ରତି 10 କିଲୋ ଧାନ୍ ପହ୍ଲା ପକେଇ ପାରବେ ଓ ଧାନ୍କେ ରୁଇ ନେବେ। 20ରୁ 25 ଦିନ ଭିତରେ ଧାନ୍କେ ରୁଇ ନେବେ, ଅଧିକ ପିଲ୍ ଆସ୍ବା ଓ ଅଧିକ ଆୟ ବି ହେବା। ଓ ସାର୍ ଯେନ୍ଟାକି, ସାର୍ ଖତ୍ ଯେନ୍ଟାକି ତିନ୍ ଡୋଜ୍ କରି ଯେନ୍ଟାକି ସାର୍ ପକାବେ ଓ ଆପଣମାନେ ଠିକ୍ ଟାଇମ୍ନେ ପାଣି ଦେବେ ଓ ଠିକ୍ ଟାଇମ୍ନେ ସାର୍ ଖତ୍ ପକାବେ, ଅଧିକ ଆୟ କରିପାରବେ। ବହୁତ ବଢ଼ିଆ ଧାନ୍, ଆପଣମାନେ ଧାନ୍କେ ଚାଷ୍ କରୁନ୍। ଯଦି ଆମେ ରେଟ୍ ହିସାବେ ଯଦି ଦେଖମା ବୋଲେ ଗୁଟେ ଗୁଟେ ପକେଟ୍ ପ୍ରତି ଆପଣମାନେ 800ରୁ 1000 ଟଙ୍କା ଯେନ୍ଟାକି ରେଟ୍ ରହୁଛେ ଓ ଆସ୍ବା ସେ ହିସାବେ। ଜରୁର ଆପଣମାନେ ନୂଆ ଧାନ୍ଟେ ଚାଷ୍ କରୁନ୍ ଓ ଅଧିକ ଆୟ ବି କରିପାରବେ। ଓ ଆମର୍ ଚ୍ୟାନେଲ୍କେ ଯଦି ଆପଣମାନେ ନୂଆ କରି ଆସିଛନ୍, ଜରୁର କମେଣ୍ଟ କରବେ ଓ ସବସ୍କ୍ରାଇବ୍ କରବେ, ଲାଇକ୍ କରବେ। ଆପଣମାନଙ୍କର ଲାଗି ମୁଇଁ ନୂଆ ନୂଆ ଭିଡ଼ିଓ ଆଣିକରି ଆସ୍ମି ଓ ନୂଆ ନୂଆ ଜିନିଷ୍ ଆପଣମାନେ ବି ଚାଷ୍ ବାବଦରେ ସବୁ ଯେନ୍ଟାକି ଜାଣିପାରବେ।